ହ୍ୟାଲୋ, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ। ଆଉ ଇହାଦେ ସକାଲ 8 ବାଜିଲାନ, ଆଉ ବାବୁ ଇଟା ସ୍କୁଲ ଯାଉଛେ ରେଡି କରି। ହ୍ୟାଲୋ। ଦାଦା ଯେହେତୁ ପ୍ରୟାଗରାଜ ଯାଇଛେ, ତ ମତେ ହିଁ ନେଇ ଛାଡ଼ବାର୍ କେ ପଡୁଛେ। ବାଏ କରିଦେ। ବାଏ। ହ୍ୟାଲୋ। ମୁଇଁ ଇଟା ସ୍କୁଲ ଯାଉଛେଁ। ହାଏ। ସ୍କୁଲ କେ ଯାଉଛେଁ। ଆମେ ସ୍କୁଲ ଯାଉଛୁଁ ବାବୁ ସାଙ୍ଗେ। ନା ବେଟା, ଗୁଡ୍ ମର୍ଣ୍ଣିଂ। Good morning. ଆଉ ଇଟା ସୋମବାର ଦିନର ଭିଡିଓ ଏ। ମୁଇଁ ବାବୁକେ ଇଟା ସ୍କୁଲକେ ନେଇ ଦଉଥିଲି, ତ ମୁଇଁ ସୋମବାର ଦିନ ଟିକେ ଭିଡିଓ ଦେଇ ନା ପାରଲି, ମୋର୍ ଉପାସ ଥିଲା ଯେହେତୁ, ତ ସେଥିର୍ଲାଗି ଆପଣମାନଙ୍କରନୁ ସରି ମାଗୁଛେଁ। ତ ଇଟା ବାବୁକେ ସ୍କୁଲ ନେଇ ଛାଡୁଛେଁ। ଆଉ ଦେଖୁନ୍, ବାବୁ କେନ୍ତା ଏନ୍ଜୟ କରି କରି ଯାଉଛି କଥା ହେଇ ହେଇ। ତ ଇଟା ବାବୁ ଘରର ସ୍କୁଲର ବାଟ୍ ଆସିଗଲା। ତାପରେ ଇଟା ଆମର୍ ରାନୀବନ୍ଧ ଆସ୍ଲା। ରାନୀବନ୍ଧ ବହୁତ ସୁନ୍ଦର ଦିଶୁଥିଲା ଆଘୁ, ଏଥର ଟିକେ ବହୁତ ମଇଲା ହେଇଗଲାନ, ବାକି ବହୁତ ସଫା ବି କରୁଛନ୍, ହେନ୍ତା ନାଇଁ। ତ ଦେଖୁନ୍, ଶିବ ଭଗବାନଙ୍କର ମନ୍ଦିର ଟିକେ ଦର୍ଶନ କରିଦଉନ୍। ତ ବାବୁ ଇଟା କହୁଥିଲା, ଭିଡିଓ କରୁଥିଲି ଯେ, "ମା, ଭିଡିଓ ନାଇଁ କର," କହୁଥିଲା, "ମ୍ୟାମ୍ ଗାଲି ଦେବେ," କହୁଥିଲା। ବହୁତ ଡରସି ମୋବାଇଲ ଲାଗି। ମୋବାଇଲ ବେଲେ ବହୁତ ଡରସି ବାହାରେ, ଘରେ ଟିକେ ଖେଲସି, ଖାଲି ଟିକେ ବେଲେ ଟିକେ ଖେଲସି, ହେତ୍କି ବି ନାଇଁ। ତାପରେ ଇଟା ଆସିଗଲା ବାବୁ ଘରର ସ୍କୁଲ। ତାପରେ ଇଟା ମୁଇଁ ଫିର୍ ଘରକେ ରିଟର୍ନ କଲି। ଆଉ ଇଟା ଆମର୍ ଫିଲ୍ଡର କିଛି ଦେଖୁନ୍ ଦୃଶ୍ୟ ଆପଣମାନେ। ଧନୁଯାତ୍ରା ହେଇଥିଲା, ତ ଭଲସେ ଟିକେ ସଫା ନୁହେଁ କରନ୍ତେଲ୍। ଆମର୍ ଇ ପଡ଼ିଆନୁ ଆମେ ବହୁତ ଖେଲିଛୁଁ ଛୁଆଦିନେ। ମୁଇଁ ଇନୁ ସାଇକେଲ ଶିଖିଛେଁ। ଆଜିକାଲି ଛୁଆମାନେ କିଛି ଖେଲବାର୍ ନାଇଁ, ଖାଲି ମୋବାଇଲ ଧରଲେ ରେ ବେଲେ ବସଲେ କଲେ କଲେ ଚୁପଚାପ। ଆମେ ଇନୁ ବହୁତ ଏନ୍ଜୟ କରିଛୁଁ। ତ ଆଜିର ଆମର୍ ନାସ୍ତାରେ ହେଇଥିଲା ପକୋଡ଼ି, ହେଇଥିଲା ଭାଜି ଶାଗ୍, ପିଆଜ ଦେଇକରି, ଜିରା, ତାପରେ ମସଲା ଟିକେ ଦେବେ, ଅଦା ଲେସୁନ୍ ପେଷ୍ଟ ଆଉ ଜିରା ଦେଇଦେବେ, ଆଉ କାଣା ନୁନ୍ ଦେବେ, ସୋଡ଼ା ଟିକେ ଦେବେ, ଆଉ ଆଗରୁ ଟିକେ ଗୁଲିକରି ରଖିଦେଇଥିବେ ଅଧା ଘଣ୍ଟା ଆଗରୁ, ତ ଇଟା ବଢ଼ିଆ ଫୁଲସି। ତ ଇଟା ମୁଇଁ ପକୋଡ଼ି ବନେଇଥିଲି, ବାବୁ ନେଇକରି ଗଲା, ଆଉ ଘରର୍ ଲାଗି ଇଟା ବନାମି। ତାପରେ ପକୋଡ଼ି ଚଟନି ହେଇଥିଲା। ଭାଜି ଶାଗର ପକୋଡ଼ି କାହା କାହାକେ ଭଲ୍ ଲାଗ୍ସି ଯେ ମତେ କମେଣ୍ଟରେ କହେବେ। ତ ବାବୁ ବହୁତ ବାନେସି, ଦିନେ ତି ଗୁଟେ ନାଇଁ ନିଏ, ଅଲଗା ଅଲଗା ଭେରାଇଟିର ନାସ୍ତା ଧରିକିରି ଯାଏସି ସ୍କୁଲକେ। ଖାଇବାରଟା ତାର୍ ଖାଏ ନାଇଁ ପଛେ ସବୁ ଆନି ଆସ୍ବା, ହେଲେ ତାର୍ ଡିମାଣ୍ଡଟା ନାଇଁ ସରେ କେତେବେଲେ ବି। ସବୁ ଛୁଆ ମୋର୍ ହିସାବେ ସବୁ ଛୁଆ ଏନ୍ତା କରୁଥିବେ ମା ମାନଙ୍କୁ ବୋଲି ମୋର୍ ଆଶା ଏ। କାଁ କର୍ମା, ଆମର୍ କାମ୍ ଏ, କର୍ମା। ବାକି ଇଟା ପକଡ଼ି ହେଇଗଲା, ତାପରେ ମିର୍ଚା ଛାନ୍ମା। ତାପରେ ଇଟା ହେଇଗଲା ଆଜିର ନାସ୍ତା। ଦେଖୁନ୍, ମୁଢ଼ି, ପକଡ଼ି, ମିଠା, ଚଟନି, ମିର୍ଚା ହେଇଥିଲା। ଆଉ କାହାକେ ପକଡ଼ି ସାଙ୍ଗେ ମୁଢ଼ି ଭଲ୍ ଲାଗ୍ସି ଯେ କହେବେ, ମତେ ମୁଢ଼ି ନାଇଁ ହେଲେ ମୁଇଁ ନାଇଁ ଖାଏଁ। ତାପରେ ବାବୁକେ ଦେଖୁନ୍ କେନ୍ତା ଏନ୍ଜୟ କରୁଛେ ଯେ ନାନା ସାଙ୍ଗେ ତାର୍। ଆମର୍ ବାବୁ ସମ୍ବଲପୁରୀ ସାର୍ଟ ପିନ୍ଧିଛେ ଯେ କେନ୍ତା ଦିଶୁଛେ ଯେ କମେଣ୍ଟରେ ଟିକେ କହେବେ। ବହୁତ ସୁନ୍ଦର ଦିଶୁଛେ ଆମର୍ ବାବୁ। କଥା ହେଇ ଜାନଲାନ ଏଥର, ହୁଁ ହୁଁ କରି ଜାନଲାନ। ହସୁଛି ବଢ଼ିଆ। ଛୁଆମାନେ ଧୀରେ ଧୀରେ ଭଲ୍ ଲାଗି ବସନ୍, ଟିକେ ବଢ଼ି ବସନ୍ କି ଭଲ୍ ଲାଗ୍ସନ୍। ଛୋଟ୍ ଥିବେ କାଣା ଜାନବେ, ବଡ଼୍ ହେଲେ ତ ଆଉ ଭଲ୍ ଲାଗ୍ସି, ତାକର୍ ଆକ୍ଟିଭିଟି ମାନେ ସବୁ ବଢ଼ସି। କେନ୍ତା ଦେଖୁଛେ ଦେଖୁନ୍ ଫୋନ୍‌କେ, କେନ୍ତା ଦୁଇଟା ହେଇଯାଉଛୁ ଆମେ ବୋଲୁଥିବା ତାର୍ ହିସାବେ। ବାକି ବାବୁକେ ଏନ୍ତା ଦେଖିକରି ଭଲ୍ ଲାଗ୍ସି। ତାପରେ ଆଜିର ଲଞ୍ଚରେ ହେଇଥିଲା ଭାତ୍ ହେଇଥିଲା, ବାବୁର୍ ଲାଗି ଇଟା ରାହାଡ଼ି ଦାଏଲ୍ କରିଥିଲି, ଆଉ ଆମର୍ ସମସ୍ତଙ୍କର୍ ଲାଗି କୁଲୁଥ୍ ଦାଏଲ୍ ରାନ୍ଧିଥିଲି, ସେମି, ଆଲୁ, ସରି, ସେମି, ବାଇଗନ୍, ମାଖନ୍ ଦେଇକରି। ଆଉ ଇଟା ବିନ୍ସ, ଆଲୁ, ଚନା, ପିଆଜ ଭଜା ହେଇଥିଲା। ଆଉ ବାବୁ ଲାଗି ମିଲ୍ ମେକର୍ ହେଇଥିଲା, ଖଟା ବି ହେଇଥିଲା। ମୁଇଁ ଖଟାର ଭିଡିଓ ଦେଇ ନା ପାରଲି। ଆଉ ଇଟା କନ୍ଦା ଶାଗ୍ ହେଇଥିଲା, ମୁଇଁ କନ୍ଦା ଶାଗ୍ ଖାଏ ନାଇଁ, ତ ଇଟା ରାନ୍ଧିଛନ୍ ମା। କାନ୍ଦା ଶାଗ୍ ଆଉ ବିନ୍ସ, ସରି, ଇଟା କର୍ଲା ଭଜା ହେଇଥିଲା ଆଉ ତାଇ ଭଜା ହେଇଥିଲା। କର୍ଲା ଭଜା ପୁରା ଗରମ ଗରମ। ମୁଇଁ କର୍ଲା ଖାଏ ନାଇଁ, ମୁଇଁ ବହୁତ ବାନିସି, ତୁନ୍ ଶାଗ୍ କିଛି ଖାଏ ନାଇଁ। ଆଉ ଆଜି ସନ୍ଧ୍ୟାରେ ଆମର୍ ବାବୁ କେନ୍ତା ସନ୍ଧ୍ୟା ଦଉଥିଲା ଦେଖୁନ୍। ପହେଲା ତ ସିଏ ଦୀପ ଦେଇକରି ଯେନ୍ କରସନ୍, ହେଟା ସରି ଯାଇଥିଲାନ, ବେଲେ ଇଟା ଟିକେ ମୁଇଁ କରିଦେଲି। ଦେଖୁନ୍ ଆପଣମାନେ ବି। ଟିକେ ତାର୍ ଧୂଆଁ ଟିକେ ନାଇଁ ହେସି କେଁ, ପଲେଇ ଆସ୍ଲା। ତ ସେ କେଭେ ହେନ୍ତା ନାଇଁ ଦିଏ, ତ ପଲେଇ ଆସ୍ଲା କେନ୍ତା ଲାଗୁଛେ ବୋଲି। ତ ରାତି ଡିନର୍ରେ ଆମର୍ ପିଠା ହେଇଥିଲା ଆଜି, ନଡ଼ିଆ, ତାପରେ ସେ ବାଦାମ ସବୁ ଦେଇକରି ଯେନ୍ ବନାସନ୍, ପିଆଜ ଦେଇକରି। ତ ପିଠା ଆଉ ସେ ବୁଟ୍ ଦାଏଲ୍ ଚଟନି ହେଇଥିଲା, ଖାଇଲୁ ଏଟା। ଆଉ ବାବୁର୍ ଲାଗି ଏଟା ଚକେଲ୍ ବନେଇଥିଲି, ବାବୁ ନାଇଁ ଖାଏ ଏନ୍ତା ମୋଟା ପିଠା, ତ ସେ ଖାଲି ଚକେଲ୍ ଖାଇସି, ତ ତାର୍ ଲାଗି ଚକେଲ୍ ବନାଲୁ। ଆମର୍ ଦୁଇ ନଟଖଟ୍ ମାନଙ୍କୁ ଦେଖୁନ୍, କେନ୍ତା କଲେ କଲେ ଅଛନ୍। ପୁରା ବଢ଼ିଆ। ବାବୁ ବି ଧର୍ମି ମା କହେଲା, ବଢ଼ିଆ ଧରଲେ, କଲେ କଲେ ରହି ଜାନଲାନ। ମସ୍ତ ଖେଲୁଛନ୍ ଦୁଇ ଭାଇ। କାଁ ହେଇଛେ ଗା ବାବୁ? ବାବୁ, ବାବୁ, ଏ ବାବୁ, ଏ, ଏ। ଫିର୍ ଦେଖୁନ୍ କେନ୍ତା ଖେଲୁଛେ ମସ୍ତ। ତ ଦେଖୁନ୍, ଆମର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆଉ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରବାରଟା ନାଇଁ ଭୁଲବେ। ଦେଖୁନ୍ ଆମର୍ ବାବୁର ସ୍ମାଇଲ୍, ଆମର୍ ବାବୁର ସ୍ମାଇଲ୍ରେ ଆଜି ମୁଇଁ ଭିଡ଼ିଓକେ ଏଣ୍ଡ କରୁଛେ। Good night, bye. ଦେଖୁନ୍ କେନ୍ତା ହସୁଛେ ଯେ ମୋର୍ ଧନ। ଫେର୍ କାଲି ଆସ୍ମା ଗୁଟେ ନୂଆ ଭିଡ଼ିଓ ଆନିକରି। ଦେଖୁନ୍ କେନ୍ତା ହସୁଛେ ଯେ। Bye, take care.